ପହେବୁ ଗା ଆମର୍ ଘରକେ, ମକେ କିଛି ନାଇଁ କରନ୍ ଗା, ଗୁଏଲ୍ ଦେବେ ଖାଲି ତୋକେ। କେଁ ଯେ ବେଲେ ଭୋଜି କରବାର୍ ଲାଗି ମୁଇଁ ଆନିଥିଲି ତାକେ। ଦେସି, କେନ୍ କହେଲା ପିମି ଦେସି, କେନ୍ କହେଲା ମୁଇଁ ପିମି ବି ଦେସି। ମୁଇଁ କହେଲି ହେଥିର୍ ଲାଗି ରେ ବାବୁ ଘରେ ତୋତେ ପଏସା ଦେଲେ ପିଇବୁ ବୋଲି ଏସି। ନୂଆବରଷ ଦିନେ ହେସି ଦଦା, ନାଇଁ କହେବୁ ଆମର୍ ଘରକେ। ନୂଆ ବର୍ଷ ସବକେ ଅନେକ ଅନେକ ଅଭିନନ୍ଦନ। ତ ଫେର୍ ଗୁଟେ ଆମେ ନୂଆ କବିତା ଗୁଟେ ନେଇକରି ଆସିଛୁଁ, ଯେନ୍ଟା କି ଆମର୍ ସାଙ୍ଗମାନେ ଯାଇଥିଲେ ଗୁଟେ ଜଙ୍ଗଲକେ ଭୋଜି କରି। ସେ ଭୋଜି କରି ଗଲାରେ ତାକର୍ କେନ୍ତା କେନ୍ତା ହେଲା, କେନ୍ତା କେନ୍ତା କେଁ କଲେ, କେନ୍ତା କରି ପଏସା ଉସୁଲି କଲେ, କେନ୍ତା କରି ଭୋଜି କରି ଗଲେ, ସେଟାକେ ହିଁ ଆମେ ଗୁଟେ ଛୁଟିଆ କବିତା ମାଧ୍ୟମରେ ଲେଖିଛୁଁ ଏବଂ ସେଟାକେ ଆପଣକେ ଏବେ ଶୁନାମୁ। ଆସିଗଲା ନୂଆ ବରଷ, ଚାଲ ଯିମୁରେ ଭାଇ ଭୋଜି କରି। ଆସିଗଲା ନୂଆ ବରଷ, ଚାଲ ଯିମୁରେ ଭାଇ ଭୋଜି କରି। ଆସ ମିଶି କରି କର୍ମା ଭୋଜି, ନେମା ବୋହି କରି ଗଞ୍ଜ ଖରି। ଆସ ମିଶି କରି କର୍ମା ଭୋଜି, ନେମା ବୋହି କରି ଗଞ୍ଜ ଖରି। ଭୋଜି ଖାଇ ଯିବା ଲୋକମାନେ ପଏସା ଆନଲେ ଉସୁଲ କରି। ଭୋଜି ଖାଇ ଯିବା ଲୋକମାନେ ପଏସା ଆନଲେ ଉସୁଲ କରି। ପଏସା ଧରି ବାହାରି ଗଲୁ ଆମେ ସାଙ୍ଗେ ଉଦେନ ବନ୍ଧ ବଜାର କରି। ପଏସା ଧରି ବାହାରି ଗଲୁ ଆମେ ସାଙ୍ଗେ ଉଦେନ ବନ୍ଧ ବଜାର କରି। ବଜାରେ ବୁଲି ବୁଲି ଘିନଲୁ ଆମେ ଚନା, ପନିର, ତେଲ, ମସଲା। ବଜାରେ ବୁଲି ବୁଲି ଘିନଲୁ ଆମେ ଚନା, ପନିର, ତେଲ, ମସଲା। କେନ୍ ଆଡ଼ୁ ଉଭା ହେଲା ସେ ଠାନେ ଯେ ଆମର୍ ହୃଦୟ ସଲା। କେନ୍ ଆଡ଼ୁ ଉଭା ହେଲା ସେ ଠାନେ ଯେ ଆମର୍ ହୃଦୟ ସଲା। କେନ୍ ଆନବ କହେଲା ଦେଶୀ, କେନ୍ କହେଲା ଆନବ ବଏଲର କୁକୁରା। କେନ୍ ଆନବ କହେଲା ଦେଶୀ, କେନ୍ କହେଲା ଆନବ ବଏଲର କୁକୁରା। ସବକର୍ କଥାକେ ଶୁନିକରି ମୁଇଁ ଧରି ଆନଲି ରେ ବାବୁ ଦେଶୀ କୁକୁରା। ସବକର୍ କଥାକେ ଶୁନିକରି ମୁଇଁ ଧରି ଆନଲି ରେ ବାବୁ ଦେଶୀ କୁକୁରା। ଖନ୍ଦେ ବୋହି କରି କଲା ବେଗ ଚାଲି ଗଲୁ ଆମେ ଝୋଲା ଧରି। ଖନ୍ଦେ ବୋହି କରି କଲା ବେଗ ଆମେ ଚାଲି ଗଲୁ ଝୋଲା ଧରି। ପହଞ୍ଚି ଗଲୁ ଭୋଜି ଠାନକେ, ଯାର କାମ ସେ କଲା ରେ ଭାଇ। ପହଞ୍ଚି ଗଲୁ ଆମେ ଭୋଜି ଠାନକେ, ଯାର କାମ ସେ କଲା ରେ ଭାଇ। କେନ୍ କହେଲା ପିମି ଦେଶୀ, କେନ୍ କହେଲା ପିମି ବି ଦେଶୀ, କେନ୍ କହେଲା ପିମି ଦେଶୀ, କେନ୍ କହେଲା ମୁଇଁ ପିମି ବି ଦେଶୀ। ମୁଇଁ କହେଲି ହେଥିର୍ ଲାଗି ରେ ବାବୁ ଘରେ ତୋତେ ପଏସା ଦେଲେ ପିଇବୁ ବୋଲି ଏସି। ମୁଇଁ କହେଲି ହେଥିର୍ ଲାଗି ରେ ତୋକେ ବାବୁ ଘରେ ପଏସା ଦେଲେ ପିଇବୁ ବୋଲି ଏସି। କିଏ କହେଲା ନୂଆ ବରଷ ଦିନେ ହେସି ଦଦା, ନାଇଁ କହେବୁ ଆମର୍ ଘରକେ। କିଏ କହେଲା ନୂଆ ବରଷ ଦିନେ ହେସି ଦଦା, ନାଇଁ କହେବୁ ଆମର୍ ଘରକେ। ମୋର୍ ଆଡ଼ୁ ସବୁ କଥା କହିଦେଲେ ତୁଇ ଧୁମଧାମ ଗୁଏଲ ଦେବେ ଏକା ମକେ। ମୋର୍ ଆଡ଼ୁ ସବୁ କଥା ତୁଇ କହିଦେଲେ ଧୁମଧାମ ଗୁଏଲ ଦେବେ ଏକା ମକେ। ଯେତେବେଲେ ତାକେ ନିଶା ହେଲା, କହେଲା ଯେ କହେବୁ ଗା ଆମର୍ ଘରକେ। ଯେତେବେଲେ ତାକେ ନିଶା ହେଲା, କହେଲା ଯେ କହେବୁ ଗା ଆମର୍ ଘରକେ। ମକେ କିଛି ନାଇଁ କରନ୍ ଗା, ଗୁଏଲ ଦେବେ ଖାଲି ତୋକେ। କେଁ ଯେ ବେଲେ ଭୋଜି କରବାର୍ ଲାଗି ମୁଇଁ ଆନିଥିଲି ତାକେ। ହେତ୍କି କହିକରି ଆମର୍ ସାଙ୍ଗ ବି ଗଲା ନ ଲଟକି। ଆଉ କେ କଥା କହେମି, ଲେଖ୍ଲି ଖାଲି ତାର୍ କଥାକେ ଶୁନି ଶୁନି କରି ଏତ୍କି। ଆରୁ କେ କହେମି, ତ ଆଗକେ ଆଗକେ କାଣା ହେଲା, ତ ଆମର୍ ସାଙ୍ଗ ବି ଆମକେ ନି କହେ, ତ ଯଦି କହିଥିଲେ ଆର୍ ଆଗକେ ହିଁ ଆମେ ଲେଖିଥିତୁ ଇ କବିତା ଗୁଟେ ବନେଇ କରି। ତ କିଛି କହେବାରେ ଭୁଲ୍ ହେଇଯାଇଥିବା କି କିଛି ଲେଖାରେ ଭୁଲ୍ ହେଇଯାଇଥିବା ବେଲେ ଆମକେ ମାଫ କରିଦେବେ।